ଲିପ୍ସାର ସ୍କିନ୍ କେୟାର ସାମାନ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ବୁଧବାର, ଆଉ ଇହାଦେ ସକାଲର 7:30 ବାଜିଛେ। ଆଉ ଆଜି ମୁଇଁ ପୁରାପୁରି 6:30 ବଜେନୁ ଗାଧି ସାରିଲିନ। ଗାଧି ସାରିଲିନ ବେଲେ ନିକେ ଇଶା ଗଲାନ ସ୍କୁଲ। ଇଶା ତ ପଲେଇ ଆଇବା, ତାର ଏକ୍ଜାମ୍ ଚାଲିଛେ, 11 ବଜେ ତକ୍ ପଲେଇ ଆଇବା, ସେ ଟିଫିନ୍ ନିଏନି, ବେଲେ କିଛି କାମ ନିନ। ଓ ମା, ଆଉ ଆମର ମହାରାଣୀ ବି ଉଠି ଗଲେନ। ଚାଟି। ଆଉ ରିସା ତ ସବୁଦିନ ଇଶା ଉଠଲା ବେଲେ ଉଠୁଛେ, ଆର୍ ଫେର୍ ଘେ ଶୁଇ ପଡ଼୍ସି। 8, 8:30 ବଜେ ନିକେ, ଫେର୍ ପୁରା ଶୁଇବା 11, 12 ବଜେ ତକ୍। ଆଜି ତ ଟୋଟାଲି ତାକେ ଶୁଏ ଏକାନି। ବେଲେ ନିକେ ଇଟା ମୁଇଁ ନୂଆଖାଇର ଆମର କାମ୍ ଧାମ୍ ଷ୍ଟାର୍ଟ ହେଇଗଲାନ, ଯେନ୍ଟାକି ଜନ୍ମାଷ୍ଟମୀ ସରଲା, ଜନ୍ମାଷ୍ଟମୀ ସରଲା, ତାପରେ ନୂଆଖାଇର କାମ୍ ଧାମ୍ ଷ୍ଟାର୍ଟ। ବେଲେ ମୁଇଁ ଇଟା ସବୁ ମୋର୍ ସବୁ ପହଲା କବୋର୍ଡ଼ ମାନଙ୍କନୁ ଷ୍ଟାର୍ଟ କରସି, ଯେନ୍ଟା ବି ଅବଡ଼ମ ଜବଡ଼ମ ଜିନିଷ୍ ପତର ସବୁ ଫିକ୍ମି ସବୁ, ଆଉ ଘର୍ ଦ୍ୱାର ପୁରାପୁରି ଖାଲି କରମି। ଯାହା ବି ଆମର୍ ଲେଡ଼ିଜ୍ ମାନଙ୍କର୍ ଗୁଟେ ସବୁବେଲେ ଏଇଟା ଗୁଟେ ଥିସି କି ଯେନ୍ ଜିନିଷ୍ ହେଲେ ରଖିଦେଇଥାଉଁ, ପଛେ ହେଲେ କେନ୍ଟା କାମ୍ ଦେବା ବୋଲିକିରି, ଛୁଟିଆ ମୁଟିଆ ଯେନ୍ ଜିନିଷ୍ ହେଲେ ବି ଆମେ ଭରିକି ରଖବାରଟା ଏକ୍ସପର୍ଟ। କେନ୍ ଜିନିଷ୍ ଆମେ ଫିକୁନି, ଆଉ ସବୁ ପୁରାପୁରି ସାଇତି କରି ରଖିଥିସୁଁ। ସେଥିର୍ଲାଗି ପୁରା ଘର୍ ଦୁଆର୍ ସବୁ ପୁରା ଫୁଲ୍ ହେଇଯାଏସି, ସବୁ ଛୁଟିଆ ମୁଟିଆ ଜିନିଷ୍ ନେଇକରି ଯାହା ବି ହଉ। ବେଲେ ମୁଇଁ ଏଇଟା ଭାବିଛେଁ ସବୁ ଜିନିଷ୍ ଫିକ୍ମି ସବୁ। ଆଉ ଏଇଟା ତଲକେ ଯିମି ବୋଲିକିରି କାନ୍ଦୁଛେ, ଜଲ୍ଦି ଆଓ, ଜଲ୍ଦି ଆଓ ବୋଲଛେ। ଆଉ କେତେ ହେଟା ସବୁ କବୋର୍ଡ଼ ମାନେ ପହଲା ସଫା କରମି, କବୋର୍ଡ଼ ଭିତର ମାନେ, ତାପରେ ଯାଇକିରି ଜାଲି ଜୁଲା ଝାରି ଦେଇକିରି ଧୁଇଦେଲେ ଘର୍ ତ ହେବା। ଆଉ ରହେଲା ଏଇ ଖରା ଖୁରି ଟିକେ କରତା ବେଲେ ନିକେ କପଡ଼ା ଲତା କାଚି ହେତା, ଟୋଟାଲି ସେ ଖରା ଏକା ନି କରବା, ପୁରା ପାଗଲ ଲାଗିଗଲାନ ପୁରା। ଆଉ ଏଇଟା ଦେଖୁନ୍, ଏଇଟା ସବୁ ପୁରୁଣା ପେପର ମାନେ, ପୁରୁଣା ପେପର ବର୍ଷକ ଥରେ ସଫା କରସି ବୋଲୁନ୍ ତ। ଆଉ ଏଇଟା ସବୁ ଜିନିଷ୍ ପତର ସବୁ କବୋର୍ଡ଼ ମାନେ ସବୁ ସଫା ସୁତର କରୁଛେଁ। ଏଇଟା ଟିଫିନ୍ ଡବା ମାନେ ଯାହା ଯାହା ସବୁ ଯେନ୍ ଘିନା ଘୁନି କରିଥିସି। ଆଉ ଏଇଟା ମାନେ କାଣା ମାନେ ଜିନିଷ୍ ମାନେ ଏଇଟା ତ ନି କରବାର୍ ତାଲି। ଏଇଟା ଗୁଟେ ହେଟା ସବୁ ସାମାନ ଅଲଗେଇଛେଁ। ଆଉ ଏଇଟା ଗୁଟେ ଚଣ୍ଡୀ ଉଠିଛେ, ନାଚୁଛେ। ତଲକେ ଯିମି, ତଲକେ ଯିମି ବୋଲିକିରି। ଦେ ମୋର୍ ଡାଲା ଦେ ହେଟା। କାଁ କରବୁ ହେ ଡାଲା? ମାମାକେ ଦେଖାବୁ? ଚାଲ୍। ତଲକେ ଯିମି ବୋଲିକିରି କାନ୍ଦୁଛି। ଆଉ ତୁଇ ଡାଇ କରବୁନି ନା ଆରୁ? ଆଉ ଇଟା ମାନେ ମୋର୍ ଉପର ସାମାନ ସବୁ ଡବା ମାନେ ବେଶୀ କରି ମତେ ଘିନବାର୍ ଲାଗି ବହୁତ ଭଲ୍ ଲାଗ୍ସି ଟିଫିନ୍ ଡବା ମାନେ। ଆଉ ଇଟା ଦେଖୁନ୍, ଇ ଡବା ଆଉ ତଲେ ଇଟା ବି ଡବା ବକ୍ସ ମାନେ ସବୁ ତିନି ତିନିଟା ଭିତରେ ଭିତରେ ସବୁ ଇଟା ଅଛେ। ଆଉ ଏଇଟା ପୁରାପୁରି ନି ବାହାର କରବାର୍ ତାଲି ଲୁଭେ ରଖିଛେଁ ସବୁ। ଆଉ ଇଟା ମୋର୍ ଉପରର୍ ସବୁ ତରକାରୀ ଜିନିଷ୍ ମାନେ, ଯେନ୍ଟା କି ଆମେ ତ ତଲେ ରନ୍ଧା ବଢ଼ା କରସୁଁ, ଇଟା ଖାଲି ହେ ଦୁଇ ତିନି ପ୍ୟାକେଟ୍ ତେଲ୍ ଆନସି, ଉପରେ କେତେବେଲେ ହେ ଚିକେନ୍ ଫିକେନ୍ ରନ୍ଧା ରୁନ୍ଧି କରସୁଁ କି ଇସାର ଜଲଖିଆ ହେଲା, ବାସ୍। ଆଉ ଏଇଟା ସବୁ, ଏଇଟା ମାନେ ସବୁ ଜଗଡ଼ା କେଚଡ଼ା ସବୁ ଯାହା ଅଛି ସବୁ ଇହାଦେ ଫିକ୍ମି ସବୁ। ଆଉ ହେଟା କାମ୍ ଧାମ୍ ସବୁ କବୋର୍ଡ଼ ତିନିଟା ତଲଟା ସଫା କରିଦେଇଛେଁ। ଆଉ ଇଟା ମାଛ୍ ଆନିଛନ୍ ବେଲେ କାଲ୍ଠାନୁ ରିସା କହୁଥିଲା ଆଉ ଫିସ୍ ଖାଏମି, ଫିସ୍ ଖାଏମି ବୋଲିକିରି। ବେଲେ ନିକେ ଆଜି ତ ମୁଇଁ ଜଲ୍ଦି ଗଧା ଗୁଧି ସାରିଥିଲିନ, ଆଉ ଟାଇମ୍ ନି ହେଇଥି ତାଲି, ସେଥିର୍ ଲାଗି ଉପରେ ଏକା ମାଛ୍ ରାନ୍ଧି ଦେସି ବୋଇଲି, ଆଉ ତଲେ ନିକେ ମା ଟିକେ ଅସ୍କଟ ଆସନ୍ କିନି, ଘନ୍ସି ମାଛ୍ ଯେନ୍ତା ହେଲେ ବି, ବେଲେ ସେଥିର୍ ଲାଗି ଆଇଁଷଟା ଆମେ ଉପରେ ହେଥିର୍ ଲାଗି ରାନ୍ଧି ଦେସୁଁ। ଆଉ ଏଇଟା ଖାଉଛେ ଦେଖୁନ୍, ମାଛ୍ ଭାଜବାକେ ଟାଇମ୍ ଲାଗଲା, ଆଉ ବିଲେଇ ଆସିକିରି ପହଞ୍ଚି ଗଲା। ଚାବି ଚାବି। ଆଉ ଏଇଟା ମାମୁନ୍ ଖାଉଛେ ଫିସ୍, ଆଉ ମୁଇଁ ଛାନୁଛେଁ ମାଛ୍ ଏଟା। ଆଉ ଏଟା ଫେର୍ ଇଟଲି, ବରା, ଜିଲପି ସବୁ ଏଟା ଆନିଛନ୍, ନି ଖାଇବାର୍ ତାଲି ଆଜି କାଁ ହେଲା। ଆଉ 10:30 ହେଇଗଲାନ, ମୁଇଁ ଏଇଟା ପହଲା ମାଛ୍ ରାନ୍ଧି ଦେସି ବୋଇଲି। ଆଉ ତଲେ ପୁରା ଘନ୍ସି କିନି, ବେଲେ ମା ଅସ୍କଟାସନ୍ ଖାନ୍ ନି ଯେ, ବେଲେ ସେଥିର୍ ଲାଗି ଟିକେ ହେଟା ଇନେ ଉପରେ ରାନ୍ଧି ଦେଇଛେଁ। ଆଉ ଏଇଟା ଦେଖୁନ୍, ଏଇଟା ତରକାରୀ ଏତ୍କି ହେବା। ଆଉ ଏଇଟା ଦୁଇ ବାପ୍ ଝିର୍ ଲାଗି, ବେଲେ ଦାଦା ତରକାରୀର ମାଛ୍ ଖାନ୍ ନି, ବେଲେ ଏଇଟା ତାକର୍ ଲାଗି ଭଜା, ମାମୁନ୍ ଲାଗି, ବାକି ଏଇଟା ତରକାରୀ। କଢ଼େଇ ନି କେଁ ନନଷ୍ଟିକ୍ ହେଇଗଲାନ ପୁରା। ଏଇଟା ବହୁତ ଟେଷ୍ଟି ଲାଗ୍ସି। ଆଉ ଆଜି ଦେଖୁନ୍, ମାଛ୍ ଇଟା ଆନଲିନ, ଆଉ ଇଆଡ଼େ ଇଟା ଦାଏଲ୍ ବସେଇଛୁଁ, ଦାଏଲ୍ ହେଇଗଲାନ। ବାହାରେ ପ୍ରବଳ ବର୍ଷା, ଭାତ୍ ବି ବସା ହେଇଛେ ଏଇଟା। ଆଉ ତାପରେ ଇଟା ରନ୍ଧା ବଢ଼ା ସବୁ ସରଲାନ, ମାଛ୍ ତ ଅନା ହେଇଥିଲା, ସରି, ରନ୍ଧା ହେଇଥିଲା। ତାପରେ ଇଟା ଦହି କାଙ୍କେର୍ ବନେଇ ଦେଇଛୁଁ। ଆଉ ଇଟା ଦେଖୁନ୍ ଭାଜି ଶାଗ୍, ଆଉ ତଲେ ହେଟା ଦାଏଲ୍ ଅଛେ। ଆଉ ନିକେ ହେଟା ପୁଟଲ୍ ଆଉ ଆଲୁ ଚିପ୍ସ କରାହେଇଛେ, ଯେନ୍ଟା କି ଚିପ୍ସଟା ଆମର୍ ଘରେ କମ୍ପଲସରି ପ୍ରାୟ ହେସି ବୋଲୁନ୍ ତ, 30 ଦିନ୍ରୁ 25 ଦିନ୍ ତ ସିଓର ହିଁ ହଉଥିବା ପୁରାପୁରି। ଆଉ ଏଇଟା ଆଲୁ ଭଜା, ଆଉ ଏଇଟା ମାଛ୍ ତରକାରୀ, ଆଉ ଏଇଟା ମାଛ୍ ଭଜା ଅଛେ ଦାଦାର୍ ଲାଗି, ଆଉ ତରକାରୀ ବାକି ସମସ୍ତେ ଖାଏମୁ। ଆଉ ନିକେ ଇଟା ସରଲା ରନ୍ଧା ବଢ଼ା। ଆଉ ଇଟା ନିକେ ଜନ୍ମାଷ୍ଟମୀ ଦିନ ନିକେ ହେଟା ଭାତ୍ ଥିଲା, ବାସ୍ନା ଚାଉଲ୍ର ଭାତ୍, 3 ବାଜବା ଦେଖୁନ୍। ବେଲେ ଇଟା ଇଶାକେ ମୁଇଁ ଖୁଅଉଥିଲି, ଇଟା ନିକେ ସେ ଭାତ୍କେ ଆମେ ହେଟା ଫ୍ରାଏ କରିଦେଇଥିଲୁ, ନାନୀ ହେଟା କରିଦେଇଥିଲେ। ବେଲେ ନିକେ ଆୟୁଷ୍ ଆଉ ଇଶାର୍ ଲାଗି, ଯେହେତୁ ସେମାନେ ମାଛ୍ ତ ଖାନ୍ନି, ବେଲେ ସେଥିର୍ ଲାଗି, ବେଲେ ହେଟା ସେ ଆନିକରି ହେଟା ମାର୍ ଲାଗଲା, ନିଜେ ହେଟା ଆନିକରି ଖାଉଥିଲା ରିଶା। ତାପରେ ଏଇଟା ମୁଇଁ ସନ୍ଧ୍ୟାରେ ଫେର୍ କପଡ଼ା ଲତା ଆଜି ଦେଖୁନ୍ ପୁରା ଖରା ବର୍ଷା, ଖରା ବର୍ଷା ନି କୁହନ୍ ଯେନ୍ତା ଅବସ୍ଥା ଯେ। ତାପରେ ଏଇଟା ମୁଇଁ ସବୁ ହେଟା ଶାଢ଼ୀ ପଟା ଯାଉଛେଁ ଚଅଁତିମି ଇହାଦେ। ଆଉ ସକାଲେ ନିକେ ଶୁଖେଇଥିଲି, ଫେର୍ ବର୍ଷା ହେଲା, ଫେର୍ ଉଲ୍ଲି, ଫେର୍ ଶୁଖାଲି। 4 ବଜେ ଆଡ଼େ ଘଣ୍ଟେ ଖରା ହେଲା ଯେ ନିକେ, ଶାଢ଼ୀ ମାନେ ତ ଶୁଖି ଯାଇଛେ, ଆଉ ବାକି ହେଟା ସବୁ ଇଶା ଆଉ ରିଶାର ଡ୍ରେସ୍ ମାନେ ନି ଶୁଖବାର୍ ତାଲି ଭିତରେ ଯାଇକରି ଶୁଖେଇଦେମି। ଆଉ ଶାଢ଼ୀ ମାନଙ୍କୁ ସବୁ ଟିକେ ଚଅଁତି ଦେସି। ଇଟା ନିକେ ରାତିର୍ 10 ବାଜଲାନ, ଆଉ ମୁଇଁ ସନ୍ଧ୍ୟାରୁ ଏକା ତରକାରୀ ଛୋଲେ ଆଜି ବନେଇ ଦେଇଥିଲି ସମକର୍ ଲାଗି। ଆଉ ଇଟା ଗରମ ଗରମ ପୁରୀ ଖାଇମି ବେଲା ବେଲେ ନିକେ ହେଟା ଇଶାର୍ ଲାଗି ଆଉ ଆୟୁଷ୍ ଲାଗି ବନେଇଦେଲି। ତ ଇଟା ଇଶାର୍ଟା ଇଟା ଆଉ ବୋଇଲେ ଭଟୋରେ ଟାଇପ୍ର, ଆଉ ବାକି ଲୋକର୍ ଲାଗି ରୁଟି ଆଉ ଆୟୁଷ୍ ଲାଗି ନେଇ ଦେଇଛେ ତଲକେ ହେଟା। ଆଉ ଆସ୍ଲେ ଏଟା ଆଚାର୍ ଟିକେ ଦିଅ ବୋଲଛେ, ଆଚାର୍ କେନେ ଅଛେ ଯେ ଆଚାର୍ ଖୋଜ୍ବାକେ ପଡ଼ବା। ଆଉ ବାକି ମସ୍ତ ହେଇଛେ। ଆଉ ଇଟାଟା ଟିକେ ବ୍ରାଉନ୍ କଲର୍ ହେଇଗଲା, ଆୟୁଷ୍ରଟା ପୁରା ହ୍ୱାଇଟ୍ ହେଇଥିଲା। ଆଉ ଏଟା ଆଜି କାଲ୍କେ ଖାଇମି, ରଖିଦେଇଥ ବୋଲଛେ। ଆଉ ଦୁଇଟା କମ୍ ନ କରିଥିଲି ଏଇ ଭଟୁରେ, ହେଲେ ଏମାନେ ତ ଖାନ୍ନି। ଦେଲୁ, ଚେତିଛନ୍ କେଁ? Thank you, Mom. ଆଚାର୍ କେନେ ଅଛେ ଖୋଜ୍ବୁ ଯା। ବହୁତ ଦିନୁ ଗୁଟେ ରିକ୍ୱେଷ୍ଟେଡ୍ ଭିଡ଼ିଓଟେ ଥିଲା, ଡେଲି କମେଣ୍ଟ କରୁଥିଲେ, ଆଉ ଆଣ୍ଟି କେଭେ ସେ ଭିଡ଼ିଓ ଦେବ, ଦେବ ବୋଲିକିରି। ଆଉ ମୁଇଁ ନିକେ ସୋର୍ ଏକା ନି ପଡ଼େ, ସୋର୍ ନି ପଡ଼େ ବେଲେ ନିକେ ଆଉ ଇ ଭିଡ଼ିଓ ମୁଇଁ ଦେଇ ନି ପାରୁଥାଇ। ଇଶାର ସ୍କିନ୍ କେୟାର ସାମାନ ପତର ଦେଖାବାର୍ ଲାଗି। ଆଉ ଇତାର୍ କଥା ନି କହୁନ, ପୁରା ଯେତେ ସାମାନ ମଗାସି ଯେ ନିକେ ଯେତେ ଲଗଉ ନି ଥିବା। ଆଉ ଇଟା ତ ତାର୍ କାଣା କାଣା ମାନେ ଯେ ମୁଇଁ ବି ନି ଜାନି। ଇଟା ତାର୍ ଇ ସେ ଜନସନ୍ସର ସାମ୍ପୁ ଲଗାସି, ଆଉ ସେ ମାମୁନ୍ ଆଉ ସମାନଟା। ତାପରେ ଇଟା ମାନେ କାଣା ଯେ ମୁଇଁ ତ ଏତେ ଆଇଡ଼ିଆ ନିନ ମୋର୍ ପାଖେ। ଆଉ ଇଟା ନିକେ, ଇଟା ଡଭର ସବୁ ବଡି ୱାଶ୍, ଇଟା, ଆଉ ଇଟା ମାନେ କାଣା ଯେ କେଜାନେ ଭଗବାନକେ ଜଣା। ତାପରେ କ୍ରିମ୍, ତାପରେ ଇଟା ମଶ୍ଚରାଇଜର, ଇଟା କାଣା ଯେ କିଏ ଜାନେ। ଇଟା ମାନେ ସବୁ କାଣା ମାନେ ଯେ ମତେ ବି ଜଣା ନାଇନ, ମୁଇଁ କିଛି ଲଗେଇନି। ଏଥିରେ ତାର୍ ସବୁ ମେକଅପ୍ ସାମାନ ମାନେ ସବୁ ଭରିଛେ, ଯେନ୍ଟା କି ମୁଇଁ ବି ୟୁଜ୍ କରସି ବିହାଘର କଲେ। ଆଉ ଏଇଟା ଲିପ୍ ବାମ୍ ମାନେ, ତାପରେ ଏଇଟା ମାନେ କାଣା ଯେ କିଏ ଜାନେ। ଆଉ ରୋଜମେରୀ ତେଲ୍ ଲଗାସି ଏଇଟା, ଆଉ ଏଇଟା ଶ୍ୟାମ୍ପୁ ପରେ ଏଇଟା ଲଗାସି ଲୋରିଏଲର। ଆଉ ଏଇଟା ଗୁଟେ ଆମର୍ ବାଥରୁମରେ କବର୍ଡ ଅଛେ, ଯେନ୍ଟା କି ଇନେ ସବୁ ତାର୍ ସାମାନ ପତର ସବୁ ରଖ୍ସି। ଆଉ ଇନେ ମୋର୍ ସାମାନ ପତର ମାନେ ସବୁ ଏଇଟା ଅଛି, ଚୁଡ଼ି, ଚୁଡ଼ା ଯେତେ ବି, ସବୁ ଦେଖୁନ୍, ଚୁଡ଼ି, ହାର, ନେକଲେସ୍ ସବୁ ଏଟା ସବୁ ରଖବାର୍ ନି ଦେଲେ ପକେଇଛେଁ ଏଇଟା। ଏଇଟା ଇଶାର ବି ଚୁଡ଼ି, ଚୁଡ଼ି ତ ହେତ୍କି ପିନ୍ଧେନି, ବୋଇଲେ ତାର୍ ଲେହେଙ୍ଗାର କେନ୍ଟା ଚୁଡ଼ି ମାନେ ଅଛେ ବୋଇଲେ ଏଥିରେ ଏନେ ସବୁ ଅଛେ। ବୋଇଲେ ସେନେ ସେ ଡ୍ର ମାନକୁ ମାମୁନ୍ ସବୁ ଫିକି ଦଉଛେ କିନି, ବୋଇଲେ ଇନେ ଆନିକରି ଆମେ ଏଇଟା ସବୁ ରଖିଛୁଁ। ଆଉ ଏଇଟା ବି ଅଛେ ମୋର୍ ଚୁଡ଼ି ମାନେ ଏଇଟା। ଆଉ ଏଇଟା ବି ସବୁ ଦେଖୁନ୍। ଏ ସବୁ ନେକଲେସ୍, କାନର୍ ସେଟ୍ ମାନେ ସବୁ, ଚୁଡ଼ି ମାନେ ବି ସବୁ। ଆଉ ସ୍କିନ୍ କେୟାରର ତ କେତେବେଲେ କାଣା ଲଗାସି ଯେ ମୁଇଁ ତ ଜାନିନି। ଆଉ ଇଟା ମାନେ ତାର୍ ସବୁ ପରଫ୍ୟୁମ୍ ମାନେ ସବୁ ରଖିଛେ ଇନେ। ଆମର୍ ବେଡରୁମ୍‌ରେ ଗୁଟେ ଥାକେ, ଆଉ ଇଟା ବି ଦେଖୁନ୍ ମଇଲା ହେଲାନ ଥାକ୍, ଇଟା ପୁଛଲେ ସବୁ ଗ୍ଲାସ୍‌ରଟା। ଆଉ ନୂଆଖାଇରେ ବହୁତ କାମ୍ ଅଛେ ପୁରାପୁରି, ନି କହୁନ, ପୁରାପୁରି ସଫା ସୁଫି କରି କରି ପୁରା ନୂଆ ଖାଇବାର ମଜା ବାହାରି ଯାଏସି। ଆଉ ତ ଆଜିର୍ ଭିଡ଼ିଓ ଇନେ ରଖୁଛେ, କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।